ଆଜ୍ଞା, କୁଆଡ଼େ ଯାଉଛ? ମାର୍କେଟ ଯାଉଛେ। ମାର୍କେଟ ଯାଉଛ? ହଏ। ଆମେ କଣ ବେଲେ? ଜଲଦି କର, ଜଲଦି କର। ଆମେ ଖାଇବ, ତମେ ଖାଇ ନାଇଁ ତ, ତମେ କହୁଛ ଖାଇବ, ଖାଇବ। କୁହ, କୁହ, କୁହ। ଆମର ଏଇଠି ମିଳିଲା। ଆମର ଘରେ କୁଣିଆ ଆସିଛି, ଆମର ଶାଲେ ଆସିଛନ୍ତି ଦୁଇଟା। ହଁ, ଗୋଟେ ସାନଟା, ଗୋଟେ ବଡ଼ଟା ଗୋଟେ। ହଁ। ପ୍ୟାଣ୍ଟରେ ବସିଛନ୍ତି। ହଁ, ଏବେ କଣ ବେଲେ ଆମର ମାଇକିନା ଶାଗର ଟିକେ ଦେବ। ଶାଗ ରୁକାଇ ଦେବ? ଆରେ, ତମେ ବୁଝିବ ନାଇଁ। ଏଇଟା ମିଳିଲା, ସାବତ ମିଳିଲା, ମତେ କିରୋସିନ ଟିକେ ଆଣିଦେବ। ଜାଗା କାଇଁ? ଆମେ ଇଏ ସେଇଠି ତ ଦେବ। ସେଇଠି ଦେବ, ତମେ ଧରିକିନା ଆସିବ। ହଁ, ବେଗି ଆସିବ। ଜଲଦି ଗଲି, ଜଲଦି ଆଇଲି। ହଁ, ଭଲ କଥା। ପଇସା? ପଇସା ଦେବ, ସାଙ୍ଗରେ ଆଣିଦେବ କେ? ପଇସା ଦେବ। 1, 2, 3, 4, 5। 50 ଟଙ୍କା ଦେଲା। ହଁ। ଆଣିଦେବ, ହଁ? ଆଣିଦେବି, ଆଣିଦେବି। ହଁ, ମୁଇଁ ଏଠି ବସିଥିବ, ହଁ? ଏଠି ଥିବ ତ? ହଁ, ଏଠି ଏକା ଥିବ। ହଉ। ହଁ, ଯାଇକରି ବେଗି ଆସିବ। ହଁ। ହଁ। ଆମର ଶୈଲା ଆସୁଛନ୍ତି, ସାଗର ଦେବ କି ନାଇଁ? ଆମର ମାଇକିନା ଖାଇବ, ମାଇକିନା ଟିକେ ପିଇବ, ମୁଁ ଟିକେ ପିଇବେ, ସେ ଆମର ଶୈଲା ପିଇବେ। ହେଲା, ମୁଁ ଏଇଠି ବସିଛି। କେତେବେଲେ ଆସିବ? ବେଗି ଆସିବ କହିଲା। ଭଲ ଅଛୁ? ହଁ, ଭଲ ଅଛି। ହଁ, ଆମର ଶୈଲା ମାନେ ଆଇଲା ତ। ହଁ, ହଁ। ସେଇଟା। ଏଇଠି ଆଇଲା? ହଁ, ଏଠି ଆଇଲା ନାଇଁ, ଘରେ ଅଛନ୍ତି। ହଁ, ଘରେ। ଘରେ ଅଛନ୍ତି, ଏବେ ଆସିବ, ସେ ସା ଟିକେ କରିକିନା ଦେବ। ହଉ, ଆଚ୍ଛା। ଏ, କାଗର ପିଲା ତମରଟା? ଆମରଟା ହେଲା। ହଁ, ଆମେ ନିଜେ ପଡୁଛି। ହଁ, ନେ, ହଁ। ଜାଗି ପଡୁଛି ଆଉ। ବେଶୀ ବାଉ ବାଉ କରବ। ରାତିରେ ଆମେ ଆଇଲା ବେଳକୁ ବାଉ ବାଉ, ବାଉ ବାଉ କରବ। କାଲି ବେଲେ, ରାତି ବେଲେ ମୁଇଁ ଆସିବା। ହଁ। ମୁଇଁ ଆସିଲା ବେଳକୁ ବାଉ ବାଉ, ବାଉ ବାଉ, ବାଉ ବାଉ କରବ। ନାଇଁ, ନାଇଁ, ସେମିତି କରିବ ନାଇଁ। ସେ ଆମର, ସେ ସେମିତି ଚିହ୍ନା ପରିଚୟ ଲୋକ ବୋଲେ। ନାଇଁ, ନାଇଁ, ବାଉ ବାଉ କରିବ। ହଁ, ଠିକ ତ ଯେ, ରାତିରେ ସାରୁ ଆସିବ। ଆସିବ ସେ, କିନ୍ତୁ ଆମ ଘର ସେମିତି କରିବ ନା। ନାଇଁ, ନାଇଁ। ବେଗି ଆସିବେ କହିଲା। ରାଜେନ୍ଦ୍ର। ରାଜେନ୍ଦ୍ର। ହଁ, ଏବେ ଆସିବ। ହଁ, ଏବେ ଯିବ, ଏବେ ଆସିବ କହିଲା। କୋଉଠିକି ଯାଇକି ସେ? କେରୋସିନ ଆଣିବା ପାଇଁ। ଏ, ସା କରିବ ରେ, ସା କରିବ, ସାଲେ ପିଲାମାନେ ଖାଇବେ। ଓହୋ, ସାଲା ପିଲା, ତମ ସାଲା ପିଲା, ମଦ ମୁଦା ଖାଇଲେ। ମଦ କୋଉଠି ମଦ ଖାଇବ? ମଦ କଥା କହିଲା। ପଇସା ନାଇଁ, ଆରେ ମଦ ଖାଇବ। ମଦ ମାଗିଦେବ ସେ, ସାଲା ପିଲା ମାନେ ଆସୁଛନ୍ତି ବୋଲି ତ ମାଗିଦେବ। ହଁ, ତାର କଥା ଧରିଲେ ମୁଁ ପୁରା ବେକାର ହେଇଯିବି। ମାଗିଦେବ ନା, ସାଲା ପିଲା ମାନେ ଆସୁଛନ୍ତି। ହେଲା, ହେଲା, ସେମିତି ରହିକିନା ବସିଥା, ସେ ଆସିଲା, ମୁଇଁ ସାରିଲେ ହଁ। ହଁ, ରଖ, ରଖ, ରଖ। ଆମ ଆୟା, କଣ ରେ? କେମିତି ହଉଛି ତୁ ଏଟା ସାମ୍ନାରେ ଧରି ଆସୁଛୁ? ହଁ, ଦେ। କଣ ଦେବି? ଆରେ, କେରୋସିନ ଦେ। ତୋର ପାଇଁ ବୁଲି ବୁଲିକିନା ହାଲିଆ ହେଇକିନା ଆଇଲି ପରା ଏବେ। ମୁଇଁ କେତେ ଶୀଘ୍ର ଆଇବା ଲୋକ, ଲେଟ୍ ହେଇଗଲା ଆଇବାଟା। ହଁ, ମେୟା, କଣ ହାଲିଆ ହେଇଗଲା? ଦେ, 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 ଆମେ ଯିବ। ଏଟା ଷ୍ଟାର୍ଟ ବନ୍ଦ କର, ବନ୍ଦ କର। ବନ୍ଦ କଲି ଯେ। ହଁ। ସବୁଆଡ଼େ ବୁଲଲି, ହଁ। କିରୋସିନ ଖୋଜି ଖୋଜି, ହଁ। କୋଉଠି ମିଳିଲା ନାହିଁ, ଜଣା ନାହିଁ କି? କଣ? ସେମାନେ ମତେ ଉଲ୍ଟା କହିଲେ, ତୁଇ ଜାଣିନୁ କି କିରୋସିନ ବନ୍ଦ ହେଲା ବୋଲି? କିରୋସିନ? ଆରେ କିରୋସିନ ରେ! ଏମିତି ନିଆଁ ଲଗାଇବାଟା ତ, ମାଚିସ୍ ମାରି ପାଣି ଢାଲି। ହଁ, ତୋର ଉପରେ ଢାଳି ହେଇକିରି ପୋଡ଼ି ହେଇ ମରିଯା। କଥା କହିଲା। ମତେ କିସଟା ପଠାଇଲ? କିରୋସିନ, ଏ, କିରୋସିନ। ଗୋଟେ ଗୋଟେ କହ ତ। କାହିଁ ଗୋଟେ ଗୋଟେ କହ? ହଁ। କେରୋସିନ ଆଣବା ଲୋକ, ତୁଇ କଣ କେରୋସିନ ଆଣୁଛୁ? କ୍ଷୀର ଆର୍ ଚିନି। ଇ ଧାନ୍ଦାର ଲୋକ ବାବୁ ତମେ ମାନେ। ହଁ, ତତେ ମୁଇଁ କଣ କହିଲା? କିରୋସିନ ବୋଲା ମୁଇଁ ସବୁ ଆଡ଼େ ଖୋଜି ଖୋଜି। କିରୋସିନ ବୋଲେ କ୍ଷୀର ରେ ଚା କରିବ, ଚା କରିବ। ସେନେ ପକେଇକିନା ମେଟେ ମେଟେ ଖାଇବ କି ନାଇଁ, ସା ଖାଇବ ଆମର ସାଲା ପିଲାମାନେ। କହିବାର ଅଛି ନା। ମୁଇଁ କାନ କହିଲା, କିରୋସିନ ଆଣ ବୋଲେ କହିଲା। ଏବେ ତମେ କ୍ଷୀର ଚିନି ଆଣ ବୋଲି ଭଲରେ ମତେ ବୁଝାଇ କହିଲେ ମୁଇଁ ଆଣିଦେତେ। କିରୋସିନ ବୋଲି କହିଲେ ମୁଇଁ ସବୁ ଦୁକାନ ଯାଇ ପଚାରିଲି। କିରୋସିନ ନାଇଁ ରେ, କିରୋସିନ। ସେଟା ଆକା ମୁଇଁ ପଚାରିଲି, କିରୋସିନ ବୋଲି କହିଲି। ପଇସା ଦେ। କଣ କରିବ, ମାଇକିନା ଗଲେ ବେଲେ କାଲେ କାଲେ ହବ। ଆରେ କେରୋସିନ ଆଣ ବୋଲେ, ସେ କେରୋସିନ ଆଣଛେ। ଭୁଲରେ ତୁଇ ଦୁକାନ ପଠାଇଲେ ମୁଇଁ ଆଣିଦେବି ନାଇଁ ତୋର ସାମାନ କିଛି। ସାଡ଼େ ପଇସା। ଏଟା ତ ମୁଇଁ ଆଣିଦେବି ନାଇଁ ତୋର ସାମାନ କିଛି। ସାମାନ ଆଣିଦେବ ନାଇଁ। କେରୋସିନ ଆଣ ବୋଲେ, କେରୋସିନ ଆଣ। କହିବ ଗୋଟେ କଥା, ପାଠା ସାମାନ। କଥା କହିଲା, ମାଇକିନା ଗଲେ ବେଲେ କାଲେ କାଲେ ହବ। ସେ ସାଲା ପିଲାମାନେ ଚାହିଁଲେ ଖାଇକିନା ଯାଇଥାନ୍ତେ, କାଲେ କାଲେ ହବ।